ରଖି ବସି ନାଇଁ ଦେବାର ବୁଆ, ତାଙ୍କର ହସି ଦେଖୁଛୁ କେଁ? ଏ ବୁଆ, ଅରୁଣ କାଣା ରେ ମା, ପରମେଶ୍ୱର ନାଇଁ ରଖି ଦଉଛେ। ଦେଖବୁ, ସୋନପୁର ଯିବୁ, ନଳିନୀ ଛକ ନେକେ, ମିକ୍ସଚର ଦୁକାନ ଦେଇଛନ୍, ଟିକେ ଦେଖାଇବୁ। ହେଟା ସେ ପରମେଶ୍ୱର ରେ ମା। ହଏ, ହଏ, ହଏ। ହେ ମାମୁଁ ଗୋ, ହେଲେ ମତେ ନାଇଁ ଛାଡ଼ ଗୋ ପିଲା, ମୁଇଁ ଯିମି ନ ଗୋ ମାମୁଁ। ନାଇଁ ଛାଡ଼ବାଟା ଛାଡ଼ତି। ହଁ। ହେ ପରମେଶ୍ୱର ଛେକିଛେ ରେ ମା। ତତେ ଲାଜ ନାଇଁ ରହିଖିଆ। ଏ ମା, ସେଟା ଟିକେ ଦେବୁ ପରେ। ସେଟା ବଏଲେ? ଓଏ। ମାମୁଁ ଗୋ, ଦେବାଟା ଦେତି। ହଁ। ହେଲେ ତୁଇ ତ 2 ଲକ୍ଷ ଟଙ୍କା ମାଗସୁ, ଫୋନରେ କଥାବାର୍ତ୍ତା ହେସୁ ହେସୁ, କଲ୍ ରେକର୍ଡିଂ କରସୁ, ବାବା ହେଲୁ, ରଇଖିଆ ମତେ ପଟାଲୁ, ଆର୍ 2 ଲକ୍ଷ ଟଙ୍କା ମାଗୁଛୁ ରଇଖିଆ। ତୋର ଲାଗି ତ ଯେନ୍ ଜଟା ଧରିଥିଲି କଟେଇ ହେନି। ହେନ୍ତା କେଁ? ହଁ। ହେ ମାମୁଁ ଗୋ। ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଥରେ କେ ଗୋ ସେ ଯାସି ରସି। ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଥରେ କେ ଗୋ ସେ ଯାସି ରସି। ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଥରେ କେ ଗୋ ସେ ଯାସି ରସି। କଥା କହୁଥିଲା ବହୁ ଜରୁଥିସି। ଆର୍ ଗୋପପୁରର ମୁଇଁ ବାଡ଼ି ମଲମଲି ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ ବତି। ଆର୍ ବୁଢ଼ୀ କନ ମୁଇଁ ବାଡ଼ି ମଲମଲି ମୋର୍ ମାମୁଁ ଗୋ। ଏ ମୁଇଁ ଲୁସ୍କୁଲୁସା ଲବଙ୍ଗ ବତି। ପୁନି ପତ୍ର ପାଇଟରେ ବୋଲେ ଦଉନା ବାଲା ଖରା। ପୁନି ପତ୍ର ପାଇଟରେ ବୋଲେ ଦଉନା ବାଲା ଖରା। ସତେ କେଁ ମା ଗୋ? ମା ତ ବୋଲେ ସାନ୍ତାନୀ ବାଡ଼ି ଗଲି ଗୋ। ପଡ଼ିଛେ ଧରା। ପଡ଼ତା ନା, କେନ୍ତା ହେବା, ଖିସଉତା। ନେଇ ଦେଖନ। ଏ, ନେଇ ଦେଖନ। ସତେ କେଁ ମା ଗୋ? ଏ ମା, ଭିତରେ ଗରମ ହେଇଯାଉଛେ, କୁଲର ଟିକେ ହେଇଦେ ଟିକେ। ଆହା, ତାର ଚନ୍ଦା ମୁଡ ଭିଜି ଯାଉଛେ ରେ ମା। ଏ, ନେଇ ଦେଖ ତ। ଇଆଡ଼େ ଦେଖ। ମିଶିକି ରାଗ ବାଡ଼ି। ବାବା। ଚେହେରା ଟିକେ ରଖ ବୋଲଛେ। ସତେ କେଁ? ତତେ ଲାଜ ନାଇଁ, ଖାଲି ଚେହେରା ରଖିଥିଲେ, ଖାଲି ଦେଖୁଥିବୁ ଚେହେରାକେ। ଏ ମା, କିଛି ନାଇଁ କରବୁ, ତୁମ ପୁଡ଼ି। ମୋଟ ମୋଟ ଦେଖୁଥିବୁ ଆର୍ ମଜା ଆସେ। ଡେଲି ଘର ପୁଛେ କସି ରହିଖିଆ। କେନ୍ ଦିନ ହେଲେ କେନ୍ କଥାଟେ ହେଲେ ସାହାଯ୍ୟ କରତା। ବୁଆ ଆଗ ସକାଲୁ ଉଠଲେ କିନା ଘର ପୁଛେ କରବା, ଦୁଆ ଝଟେ କରବା। ଆର୍ କେଭେ ନି କରେ କରେ, ମୁଇଁ ଖାଲି କରମି। ହେ। ତୁଇ ଶୋଇଥିବୁ, ମୁଇଁ କରୁଥିମି। ତତେ ଲାଜ ନାଇଁ ରହିକେ। ହେ ମାମୁଁ ଗୋ, ଆର୍ କାଁ ଜାନଛ କେଁ? ପିଲା ଗୋ, ମତେ ଇନ ରକ୍ଷା ଧରା ପିଲାମାନେ କେନ୍ତା କରେ ଜାନିଛ କେଁ? କେନ୍ତା କରୁଛନ୍? ମାମୁଁ ଗୋ, ଆର୍ ପିତା ବନ୍ଦ୍ର ତେର ମାମୁଁ ମା ମୋ ଜଟିଲା, ଉଆଁ ଦିନେ ଜନ ବଲି, ମା ଘରେ ମୋର୍ ଦିନ ଗଲା। ତାରା ଚର ସେନା ମାମୁଁ ବହୁରା ଘାଗୁରି, ଇ ଗୋପପୁରେ ଡାକୁଥିସନ୍, ସୁନୁ ନନି ବାଡ଼ି ମଲମଲି। ପିତା ବନ୍ଦ୍ର ତେର ମାମୁଁ ମା ମୋ ଜଟିଲା, ଆର୍ ଗୋପପୁରେ ଜନମଲି। ଗୋ ପିଲା। ହେଲା ବୋଲଛେ। ହଏ, ମୋର୍ ନାଁ ଲବଙ୍ଗ କସି। ହଁ। ଆର୍ ଗୋପପୁରେ ମତେ ବାଣୀ ମରମରେ ବି ଡାକସନ୍। ନମସ୍କାର ମା। ହଁ। ହଏ, ବୋଲେ ତାର ଏଇ ଖେଳ ଖାବ ତତେ କୁଷ୍ଠ ରୋଗ ହେବା। ହେଲା ବୋଲଛ? ହଁ। ଏ ମା, ଇଟା ବି ହେଲା। ହଁ। ହେଲେ ମୋର ମନକୁ ନେଇଗଲା। ମା, କେନ୍ତା? କେନ୍ତା ବୋଲଛ? ହଏ। ଯେ କେନ୍ତା ପଚରାସି ଗା? ତତେ ଲାଜ ନାଇଁ ରଇଖା। ହେ ଅରୁଣ ଲାଗି ଏନ୍ତା ହେଲୁ କି ଜାନଛୁ? ହେ ବରୁଣ, ଅରୁଣ ଯେ ବୁଆ ଗୋ। ହଏ। ଯେ ତମେ କେନ୍ ଦିନ ଜନ୍ମ ହେଲ? ହଏ। ଆର୍ ତମର ବର କେଭେ ମଲା? ତମେ କେଭେ ରଜବତୀ ହେଲ? ଆର୍ କାଁ ହେଲା ଯେ ତମକୁ ବାଣୀ ବୋଲି ଡାକଲେ ଯେ ହେଟା ଟିକେ ମତେ ଦରକାର। ରଇଖିଆ, ଯେତ୍କି ସମୟ ଯାସି ସେତ୍କି ହେନ୍ତା କଥା କହେସି। ତୋର ଲଗି ଏନ୍ତା ହଉଛେ। ଏ ମା, ଯେତ୍କି ଗଲା ଗଲା ବୋଲେ ହେତ୍କି ହତା ହେସି। କାଁ ହେସି? ହଁ। ଗଲା ଗଲା ଟାଇମ୍ କେ ହେନ୍ତା ନି ହେଲେ କେନେ ହେବା? ତତେ ଲାଜ ନାଇଁ ରଇଖିଆ। ମାମୁ ଗୋ, ହେନ୍ତା ହେଲେ ମତେ ଦେଖ ଶୁନ ଗୋ ପିଲା, ତମର ସାନ୍ଟାକେ ଟିକେ ଧଇଲେ, ତମକୁ ମୁଇଁ କେଭେ ଜନ୍ମ ହେଇଥିଲି, ମୋର୍ କର୍ମ କେଭେ ହେଇଥିଲା, ମୋର୍ ସ୍ୱାମୀ କେଭେ ମଲା, ମତେ ବାଣୀ ବୋଲି କିଏ ନାଁ ଦେଲେ, ତମକୁ ବୁଝେଇକି କହିଦେମି। ହେଟା ଟିକେ ଦରକାର ମୋର ବୋଲଛେ ମୋର। ହଏ, ମାପର ଗୁନ୍ଦର, କେଡ଼େ ସୁନ୍ଦର ଯାଇଥିଲା ଗୋ ଏଟା ପିନ୍ଧିଲୁ। ହଏ, ହେ ମାମୁ ଗୋ, ଆଗୋ ନାଁ କହ ବୋଲି ବା ନାଁ କହ ବୋଲି। ଆଗୋ ମାମୁ, ଆଗୋ ନାଁ କହ ବୋଲି ବା କରୁଛ ମେଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ମୋର ଦେବେନ ପିଲା। ମାମୁ ଗୋ, ତୁମେ ନାଇଁ ଥାଇ ଯେ ଗୋ ମାମୁ, ମତେ କେତେ ସୁର ପଡୁଥିଲା ଜାନିଛ? ମତେ ବି କେତନି କେତେ ପଡୁଥିଲା ରେ। ହେ, ରଇଖା। ଗଲା ସୁରେ ଯାଉଛୁ ଯେ ଯାଉଛୁ, ଫିରୁ ନା ଥାଇ। କାଁ କରବୁ ରେ ମା, ବାନ୍ଧି ଦେଇଥିଲେ। ହଏ। ହଏ। ବୋଲେ ଆର୍ ଯିବୁ ଭାଇ? ଆର୍ ନାଇଁ ଜାନ। ସତେ କେଁ? ଏ ମାମୁ ଗୋ, ଆଗୋ ନାଁ କହ ବୋଲି ବା ନାଁ କହ ବୋଲି। ନାଁ କହ ବୋଲି ବା ନାଁ କହ ବୋଲି। ନାଁ କହ ବୋଲି ବା କରୁଛ ମେଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ନାଁ କହ ବୋଲି ବା ନାଁ କହ ବୋଲି। ନାଁ କହ ବୋଲି ବା କରୁଛ ମେଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁ ଗୋ, ହେ ସର୍ବପ୍ରଥମରେ କାଁ ଜାନଛ କାଏଁ? ସର୍ବପ୍ରଥମେ କେନ୍ଟା ହେଇଛେ? ଆଗ ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଳା। ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ଆଚ୍ଛା ରେ। ପିତା ଭଦ୍ରସେନ ଗୋ ମାତା ଜଟିଳା। ରାଧା କୃଷ୍ଣ ସେବା କରି ମୋର୍ ଦିନ ଗଲା। ରାଧା କୃଷ୍ଣ ସେବା କରି ମୋର୍ ଦିନ ଗଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଦେବେନ ପିଲା। ହେ ମାମୁ ଗୋ, ପିଲା ଗୋ, ମୁଇଁ କେନ୍ ଦିନ ଜନ୍ମ ହେଇଥିଲି ଜାନିଛ କାଁ ଗୋ ମାମୁ? କେନ୍ ଦିନ ହେଇଥିଲ ପୁତା? ପିଲା ଗୋ, ସେଇ ଦ୍ୱାପର ଯୁଗରେ ମୋର୍ ନାଁ ହେଲା କୁଟିଲା। ମୋ ମୋର୍ ମାଙ୍କ ନାଁ ଜଟିଳା, ମୋର୍ ପିତାଙ୍କ ନାଁ ଭଦ୍ରସେନ। ମୁଇଁ ରାଧା କୃଷ୍ଣଙ୍କର ସେବା କରି କରି ଗୋ ମା, ମୁଇଁ ସରିଗଲି ଗୋ ପିଲା। ତମର ନାଁ କୁଟିଲା। ହଁ। ତମର ମାତା ନାଁ ଜଟିଲା। ହଁ। ଆର୍ ତମର ବୁଆ ନାଁ ଭଦ୍ରସେନ, ହେଟା ନି ଟିକେ ହେଲା। କେନ୍ତା ନାଇଁ ହେଲା? ହେଟା କର ନା ପିଟା ପୁଟିଲା ହେଇଥିତା ବୋଲେ। ହଁ, ଆର୍ ଥୁତନା ହେଇଥିତା ରହିଖିଆ। ଯେ ମାମୁଁ ଗୋ, ତାପରେ ମୁଇଁ କେନ୍ ଦିନ ଜନ୍ମ ହେଇଥିଲି ଜାନିଛ କା? କେନ୍ ଦିନ ହେଲା? ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ମାମୁଁ ଗୋ, ବୁଝାଇ କହୁଛେ ଗୋ ନ କରି ହେଳା। ହେ ପିଲା, ବୁଝାଇ କହୁଛେ ଗୋ ନ କରି ହେଳା ଗୋ। ଶୁନୁ ତା ମାମୁଁ ଟୁଲିଆ ପିଲା ଗୋ, ଟୁଲିଆ ପିଲା। ହେ ମାମୁଁ ଗୋ, ମୁଇଁ ଶନିବାର ଦିନ ମିଥୁନ ରାଶି ମୃଗଶିରା ନକ୍ଷତ୍ର ଲାଗିଥିଲା, ଆର୍ ସେହି ଦିନ ମୁଇଁ ଜନ୍ମ ହେଇଥିଲି ଗୋ ପିଲା। ତୋର ଛିଚା ଟିକେ ଟିକେ ବାହାରିଲାନ କାଁ ହେଲା ଆମର ତାସା ବାଲାକେ? ଆହା, ଇଟା କାଲକା ଛତର ପୂଜା କରିକି ଆସିଛେ। ହେଥିର୍ ଲାଗି ମୁଇଁ କହୁଛେଁ, ତାକେ ମେଲା କର, ମେଲା କର ବୋଲଛେଁ। ହେ, ଏ ମାମୁଁ ଗୋ, ତାପରେ କାଁ ଜାନଛ ଗୋ ମାମୁଁ? କାଣା ଗୋ? ଯେତେବେଲେ ମୁଇଁ ଜନ୍ମ ହେଲି, ହଁ। ତାପରେ କେନ୍ତା ଜାନଛ କାଁ ଗୋ ମାମୁଁ? କେନ୍ତା ହେଇଛେ? ଆଗୋ 1-2 କରି ମୋର ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। 1-2 କରି ମୋର ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଦେହ ସର ସର ହେ ଯୌବନ ଉଠିଲା। ଦେହ ସର ସର ହେ ଯୌବନ ଉଠିଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ମୋର ଦେବେନ ପିଲା। ହେ ମାମୁଁ ଗୋ, ଦିନକୁ ଦିନ, ଦିନକୁ ଦିନ ବଢ଼ି ଚାଲେ। ଯେତେବେଳେ ମୁଇଁ ଜନ୍ମ ହେଲି, 1-2 ଏନ୍ତା କରି ମାମୁଁ ଗୋ, ବର୍ଷଟା 12 ବର୍ଷ ପୁରିଗଲା ଗୋ ପିଲା। ତାପରେ ମୋର ଯୌବନ ଅବସ୍ଥା ବି ପଳେଇ ଆଇଲା। 12 ବର୍ଷ ହେଲା କେ ତମରଟା ହେଇଗଲା। ଯୌବନ ରୂପ ପଳେଇ ଆଇଲା। ହଁ ଗୋ, ଜୁଆନ ହେନେ ବୋଲ। ହଏ, ତାରେ ଯେତେବେଳେ ଯୌବନ ଆସିଲା ଗୋ ମାମୁଁ, ମୁଇଁ କେନ୍ ଦିନ ରଜବତୀ ହେଇଥିଲି ଜାନିଛ? ମୋର କର୍ମ ହେଲା ମୋର ରଜବତୀ। କେନ୍ ଦିନ? କେନ୍ ଦିନ ମୁଇଁ ରଜବତୀ ଜାନିଛ? ହଁ, ହଁ। ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ମରିଗଲି ରେ ବୁଆ ଗୋ, ମରିଗଲି ରେ। ଆର୍ ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ହେଥିର୍ ଲାଗି ଉଆଁସ ପକ୍ଷରେ ଜନମ ହେଇଛୁ। ହଏ। ଉଆଁସେ ବି ତମର ରଜବତୀ ହେଲ। ହଁ। ଏ ମା, ତମକୁ ନମସ୍କାର। କାଁ ହେଲା ଯେ? ମତେ ସକଲିବାର ପ୍ଲାନ୍ ନି କରବାର ତ। ମା, ମୁଇଁ କାଁ ତ ସକଲିମି? କେନ୍ତା ବୋଲେ ହେନ୍ତା ଲୋକକେ ମୁଇଁ ଦୁରୁ ଜୁହାର କରସି। ହଏ, ତତେ ଲାଜ ନାଇଁ ରହିଖିଆ। ଦୁରୁ ଜୁହାର କରୁଛେ। ହଏ, କାଁ କରୁ, ଦୁରୁ ଜୁହାର କରସି ମା। ହଏ, ଭଲେ ଥା। ନାଇଁ ସେ ଗୋ ମାମୁଁ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ମାମୁଁ ଗୋ, ମୁଇଁ ରଜବତୀ ହେଲି ଗୋ ମାମୁଁ, ଜାନିଛ କେଁ? ହେ ମାମୁଁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ଦିନ ଅମାବାସ୍ୟା ତିଥିରେ ତାହେଲେ ମୁଇଁ ରଜବତୀ ହେଲି ଗୋ ମାମୁଁ। ମୁଇଁ ଏନ୍ତା ହେସନ୍ ବୋଲି କେଭେ ନାଇଁ ଜାନି। ଏ ଭାଇ, ଏଟା କାଣା ଏଟା ଲାଗିଛେ ବୋଲଥିବ ତ? ହଏ, ଡରି ମଲି ରଇଖିଆ, ମତେ କ୍ୟାନ୍ସର ହେଇଗଲା କାଁ ବଏଲି। କ୍ୟାନ୍ସର ହେଲା? କ୍ୟାନ୍ସର ନାଇଁ ଗୋ, କ୍ୟାନ୍ସର ହେଲା କାଁ ବଲି ଡରି ମଲି। କ୍ୟାନ୍ସର? ହଁ। ବୋଲେ ବ୍ଲଡ କ୍ୟାନ୍ସର ହେଲା ବୋଲୁଥିଲା? ହଏ, ହଏ, ହଏ। Blood cancer? ହଁ, ବ୍ଲଡ କ୍ୟାନ୍ସର ବୋଲ। ମୁଇଁ ଯେ ବୁଟ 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 କରୁଥିବା ଗାଁ ଭିତରେ ବୋଲୁଥିନି। ହେଟା ବୁଲେଟ ଗାଡ଼ି ଗୋ। ଓହୋ! ହଏ। ଏଥରକା ହନୁମାନ କନିକା ଠିକ କହଲୁ। ହନୁମାନ। ଚଷମା ବାଲା ବନେ କହୁଛୁ। ସତେ ଗୋ ମାମୁଁ। ହଁ। ଯେତେବେଲେ ଗୋ ମାମୁଁ, ହଁ। ମତେ ଯେନ୍ତା ହେନ୍ତା ବୋଲି ଭାବଲି ଜାନୁ, ମୁଇଁ କାନ୍ଦଲି ଗୋ ମାମୁଁ। ହଁ। ଇ ଗୋପପୁରର ଗୋପୀ ମାନେ ମତେ କାଁ ବୋଇଲେ ଜାନିଛ? ହଁ। ଏନ୍ତା ଟୁକେଲ ମାନେ ବଢ଼ଲେ ଏନ୍ତା ହେସି, ହେନ୍ତା କାଁ ହେସି ବୋଇଲେ ମୋର୍ ମନ୍ ତେ ଯାଇ ବୁଝଲା ଗୋ ମାମୁଁ। ଆହା, ଏନ୍ତା ହେସନ୍ ବୋଲୁଥିବୁ ନି ଗାଁ? ହଏ। ହେ ପ୍ରଭୁ, ଆମେ ପିଲାମାନେ କିଛି ନାଇଁ ସୁର୍ ପାଉ। ତତେ ଲାଜ ନାଇଁ ରଇଖିଆ। ହେ, ମାମୁଁ ଗୋ। ମୁଇଁ ବି ଗାଁ ଏନ୍ତା ହେମି ଗାଁ ଗାଁ। ହଁ, ହେଇ ଦେ। ରଇଖିଆ। ଯେ ମାମୁଁ ଗୋ, ତାପରେ କାଇଁ ଜାନଛ ମାମୁଁ ଗୋ? ହଁ। ଯେତେବେଲେ ମୁଇଁ ରଜବତୀ ହେଲି, ହଁ। ମୋର୍ ଯୌବନ ରୂପ ପଲେଇ ଆସଲା। ତାପରେ ଗୋ ମାମୁଁ, ହଁ। ମତେ କାଁ ବୋଲେ ଜାନଛ ପିଲା ଗୋ? ହଁ। କେଡ଼େ ସୁଖ ଶାନ୍ତିରେ ଗୋ ମାମୁଁ ମୁଇଁ ରହୁଥିଲି। ଆହା। ହଏ, ମତେ ଅଲକ୍ଷ୍ମୀ ବୋଇଲେ, ଅଲଚଣ୍ଡୀ ବୋଇଲେ, ବିଞ୍ଚନ ବୋଇଲେ, ଆର୍ ମତେ ଦୁର୍ବାସା ଋଷି କାଁ ବୋଲି ଶାପ ଦେଲେ ଜାନିଛ? କିଏ, କିଏ? ଦୁର୍ବାସା ଋଷି ଗୋ ମାମୁଁ। ଦୁର୍ବାସା ଋଷି କାଁ ବୋଲି ଶାପ ଦେଲେ? କାଁ ବୋଲି ଶାପ ଦେଲେ ଜାନିଛ? କାଁ ବୋଲି? ମତେ ଅଲକ୍ଷ୍ମୀଟା ବୋଇଲେ, ହଁ। ଆର୍ ଯା, ଗୁଟେ ବୃକ୍ଷକେ ବିବାହ କରବୁ ବୋଇଲେ। ବୃକ୍ଷକେ ବିବାହ କରବୁ ବୋଇଲେ? ବୃକ୍ଷ, ବୃକ୍ଷ ବୋଇଲେ ଗୁଟେ ଗଛ। ବୃକ୍ଷ? ହଏ। ଏ ଭଗବାନ, ଗଛକେ? ହଁ। କେନ୍ ଗଛ ସେଟା? କେନ୍ ଗଛ? କେନ୍ ଗଛ ଜାନିଛ? ହଁ। ତମକୁ ବୁଝେଇକି କହିଦେମି। ହଏ, ହେ ମାମୁଁ ଗୋ, ତମକୁ ବୁଝେଇକି କହିଦେମି। ମନ ଦେଇକି ଶୁନ ତ ଗୋପୀ ନା। ହଁ। ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ଉଦାଳ ସଙ୍ଗେ ମତେ ବିବାହ କଲେ। ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ମତେ ପିବା କଲେ ଗୋ ପିଲା, ପିବା କଲେ। କ୍ରୋଧ ଭରା ମୁନି ମତେ ଶାପଟି ଦେଲା। କ୍ରୋଧ ଭରା ମୁନି ମତେ ଶାପଟି ଦେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, କେନ୍ ବୃକ୍ଷକେ ବୋଲୁଥିଲ? ହେ ମାମୁଁ ଗୋ, ଦେଖବ, ଯେନ୍ ନାରୀ ଉଆଁସିକି ଜନ୍ମ ହେଇଥିବା ଗୋ ପିଲା, କି ଉଆଁସି ରଜବତୀ ହେଇଥିଲେ, ପିଲା ଗୋ, କିଛି ରିଷ୍ଟ ଖଣ୍ଡନ ହେବା ବୋଲି, ମାମୁଁ ଗୋ, ତାର ସ୍ୱାମୀ ନାଇଁ ମରେ ବୋଲିକିରି ଗୋ ମାମୁଁ, ଆମର୍ କଲି ଯୁଗେ ମାଝି ମନୁଷ ମାନେ, ସ୍ତ୍ରୀ ପୁରୁଷ ମାନେ କହେସନ୍ ଯେ ଉଆଁସି କନ୍ୟା ଯଦି ବିବାହ ବନ୍ଧନରେ ବାନ୍ଧି ହେବା, ତାର ପୁରୁଷ ଅଳ୍ପ ଦିନ ହେବା ବୋଲି। ପଟ ହେଇ ମରସନ୍ ବୋଲଛନ୍। ହଏ, ତ ଇ ଡାଇରେକ୍ଟ ପଟ ହେଇକି ରଟ ହେଇକି ବୋଲୁଛନ୍। ଯେ ମାମୁଁ ଗୋ, ସେଥିଲାଗି ଗୋ ପିଲା, ଯଦି ବିବାହ କଲେ ଆମର ଇ କଲି ଯୁଗରେ ସେଇ ସାହାଡ଼ା ବୃକ୍ଷକେ ନେଇକିରି ବିବାହ କରସନ୍, ତାପରେ ଅନ୍ୟ ପୁରୁଷ ସହିତ ବିବାହ କରସନ୍। ଆହା, ସାହାଡ଼ା ଗଛ ମନିକି ଜିଇଲିନି ବୋଲୁଥିବା ନି ଗା। ହଁ, ତୋତେ ଲାଜ ନାଇଁ। ହେ ପିଲା ଗୋ, ତାପରେ କାଁ ଜାନଛ କାଁ ଗୋ ମାମୁଁ? ହଁ ମା, କେନ୍ତା ହେଲା? ଯେତେବେଲେ ମାମୁଁ ଗୋ ସେ ସାହାଡ଼ା ବୃକ୍ଷକେ ମତେ ବିବାହ କରିଦେଲେ, ହଁ, ହଁ। ତାପରେ ମୁଇଁ ଗୁଟେ ଅନ୍ୟ ପୁରୁଷକୁ ବିବାହ କଲି। ସାହାଡ଼ା ଗଛକେ ବିହା ହେଇକିରି ଫେର୍ ଆର୍ ଗୁଟେ ବିହା ହେଲ। ହଏ, ସେଟା ରିଷ୍ଟ ଖଣ୍ଡନ ହେବା ପରେ ସେ ବୃକ୍ଷକେ ବିବାହ କଲି ମୁଇଁ। ହେ ଭଗବାନ, ମୁଇଁ ବି ହେନ୍ତା ରିଷ୍ଟ ଖଣ୍ଡନ କରମି। ହଏ, ତାପରେ ଗୋ ମାମୁଁ। ମୁଇଁ ବି ଗୁଟେ ବିହା ହେମି, ଆର୍ ଗୁଟେ ଫେର୍ ବିହା ହେମି। ହଁ। ଚାରଟା ବିହା ହୋନା ଯାଏ। ଚାର ପାଞ୍ଚଟା। ମାମୁଁ ଗୋ, ତାପରେ କାଁ ଜାନଛ ଗୋ ପିଲା? ହେଲା? ମାମୁଁ ଗୋ, ଯେତେବେଲେ ମୁଇଁ ବିବାହ ବନ୍ଧନରେ ବାନ୍ଧିଲି, ମୋର ଦୁଇଟା ସନ୍ତାନ ବି ଥିଲେ। ଦୁଇଟା ସନ୍ତାନ? ହଏ ଗୋ ମାମୁଁ। ବା ଗୋ, କେନ୍ କେନ୍ ସନ୍ତାନ ଗୋ? ମାମୁଁ ଗୋ, ମୋର ସନ୍ତାନ ମାନଙ୍କ ନାଁ, ମୋର ଛୁଆ ମାନଙ୍କ ନାଁ ଚଷା ଏବଂ ପୋଷା। ମାମୁଁ ଗୋ, ମୋର ସ୍ୱାମୀଙ୍କ ନାଁ ହେଲେ ଶଙ୍କର୍ଷଣ। ଇଟା ହରିବଂଶ ପ୍ରକୃତି ଖଣ୍ଡରେ 15ରୁ 17 ନମ୍ବର ପୃଷ୍ଠାରେ ଇଟା ଅଛି ଗୋ ମାମୁଁ। ମୁଇଁ ଜାନଲି ନ, ହଏ। ହେଥିର୍ ଲାଗି ହେନ କପଲଉଛେ। ସତେ ଗୋ ମାମୁଁ, ତାପରେ କାଁ ଜାନଛ ଗୋ ମାମୁଁ? କେନ୍ତା ହେଲା? ହେଲେ ମୋର ସ୍ୱାମୀ କେନ୍ ଦିନ ଖରାପ ହେଲେ ଜାନିଛ? ଏ ମା, କେନ୍ ଦିନ ହେଲା? ଆଗୋ ସେହି ଦିନ ମାମୁଁ ଗୋ ଥିଲା ଦଶମୀ। ସେଇ ଦିନ ଦଶମୀ ଦିନ ହେଇଥିଲା। ଆର୍ ସେଇ ଦିନ ମୋର୍ ସ୍ୱାମୀ ମରିଗଲେ ଯେତେବେଲେ ହୋ ପିଲା, ଇ ଗୋପପୁର ଯେତେବେଲେ ମାମୁଁ ଗୋ ମୁଇଁ ଯମୁନା ଘାଟକେ ଗାଧି ଗଲି, ଇ ଗୋପପୁରର ଗୋପୀମାନେ ମାମୁଁ ଗୋ ମତେ କିଏ ତମକୁ ବାଣୀ ବୋଲି ନାଁ ଦେଲା ବୋଲୁଥିଲ କାଏଁ? ମାମୁଁ ଗୋ, ଇ ଗୋପପୁରର ଗୋପୀମାନେ ମତେ ସେ ଗାଧି ଗଲା ଘାଟେ ମତେ ରାଣୀଟା ବାଣୀଟା ବଏଲେ, ଆର୍ ସେଇ ଗାଧି ଗଲା ଘାଟେ ମତେ ରାଣୀ ବାଣୀ ବୋଲି ନାଁ ଦେଲେ ଗୋ ମାମୁଁ। ମୋର୍ ମନଟା ଖିସାଲା। ହଏ। ହେ ପିଲା ଗୋ, କାଏଁ ଜାନଛ କାଏଁ? ତାପରେ କେନ୍ତେ ପ୍ରମାଣ ସେ ଜାନଛ ମାମୁଁ ଗୋ? ଏ ମା, କେନ୍ତେ ହେଲା? ହଁ, ମାମୁଁ ଗୋ, ଆଗୋ ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଜଳେ ଗୋ ଅଷ୍ଟଧମ। ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଜଳେ ଗୋ ଅଷ୍ଟଧମ। ହେ ପିଲା ବୁଝେଇ କହେଲି ଗୋ କରି ହେଳା। ହେ ପିଲା ବୁଝେଇ କହେଲି ଗୋ ନ କରି ହେଳା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ତମେ ମତେ କେନ୍ତା ନା ପତାଏ ନା କହିଦେଲି। ହେଲେ ପିଲା ଗୋ, ମୋର୍ ଜନ୍ମ କର୍ମର ବିଷୟରେ ବୁଝେଇଦେଲି। କେନ୍ ଦିନ ଜନ୍ମ ହେଇଥିଲ, କେନ୍ ଦିନ ରଜବତୀ ହେଇଥିଲ, ତମକୁ କିଏ ବାଣୀ ବୋଲି ନାଁ ଦେଲା ଯେ ବୋଲିଦେଲେ କହିଦେଲି। ହେଲେ ମୁଇଁ ଗୁଟେ କଥାଟେ ପଚରାଇ ବୋଲଛେ ତମକୁ। ଫେର୍ ମେତେ? ହଏ। ମତେ ଫେର୍ କେନ୍ ପଚରାଇବୁ ରେ ମା? ମା, ମୁଇଁ ଜାଣା ପଚରା। କହ ତ। ଚିନା ଗୋ, ହଁ। ତମେ ମୋର୍ ବୋହୁ କେନ୍ ଦେଖିଛ କାଁ ବୋଲୁଛେ? ତମର ବୋହୁ? ହଏ। ତମର ବୋହୁ ତ, ତମର ବୋହୁ ତାର ନା ଛା ବି ନି ଦେଖବା ତାଲ। ନା ଛା ଦେଖିଛୁ ବୋଲଛେ କେଁ? ହେଁ? ମୋର୍ ବୋହୁ କେନ୍ ଦେଖିଛୁ କାଁ ବୋଲୁଛେ? ଏ ମା, ନାଇଁ ଦେଖବା ତାଲେ ପୁତା। ହଏ, ଖାଲି ପୁତା ବୋଲା ଜାଣିଛ କିଆ? ହଏ। ଦେଖି ବେଲେ କହିଦେ ମାମୁଁ ଗୋ, ତତେ ଚକୋବାରଟେ ଦେମି ଯେ ଖାଇବୁ। ଚକୋବାର? ହଁ। ଏ ବା, ଚକୋବାର କେନ୍ତା ଲାଗ୍ସି ଜାନଛ? କେନ୍ତା ଲାଗ୍ସି? ଚପ୍ ଚପ୍ ଲଟକି ଯାସି। ହଏ, ତତେ ଲାଜ ନାଇଁ ରଖିଆ। ହଏ। ଲଟକିସି କି ଥଣ୍ଡା ଥଣ୍ଡା କୁଲ କୁଲ ଲାଗ୍ସି। ଥଣ୍ଡା ଥଣ୍ଡା କୁଲ କୁଲ କେନ୍ତା ବୋଲେ ମୋରଟା ଗରମ ହେଇଯାଇଛେ, କେତେବେଲେ ଥଣ୍ଡା ହେଇଯିମି, ସର୍ଦି ହେଇଯିବା, ସେ ତାର ଭଟ ଭଟେଇ ଯିବା ସେଟା। ହଁ। ସିଜନ ବାହାରି ପଡସି ରେ ମା ମୋରଟା। ହେନ୍ତା କେଁ? ଓହୋ। ଗୋ ମାମୁଁ ଗୋ, ଆଁ? ଚିନା ଗୋ, ଆଁ? ଦେଖ ତ ଭାଇ ଖାଇ ପିଞ୍ଚ ଟହି ରାଣୀ, ଏତ୍କି ନିଶାନା ତିନି ଦେଖ ତ କାଇଁ ଯାଉଛି ଯେ ମାମୁଁ ଗୋ, ମୁଇଁ ଖୁଜି ନୁରି ଥକି ଗଲି ଦେଖ ପିଲା। ବୋଲେ ନି ଦେଖବାର ତାର? ଏମଏଲଏ ସାଙ୍ଗେ ପଲେଇଥିବେ କାଁ ବୋଲଛେ? ହେନ୍ତା କେଁ? ହଁ, ହଁ। ମାମୁଁ ଗୋ, ହଁ। ଗୁଟେ କଥା ହେଇଛେ ଗୋ ପିଲା। ହଁ? ଏମଏଲଏ ବଲ ଯେ ଗୁଟେ କଥାରେ ସୋର ପଡଲା। ହଁ, କାଁ କରିବୁ ରେ ମା, ଏମଏଲଏ ମାନେ ଟିକେ ସାଡ଼େ ଲୁକିକରି ବସ। ହେଲେ ମାମୁଁ ଗୋ, ଯେତ୍କି ବି ମୋର୍ ୟୁଟ୍ୟୁବର ଭାଇମାନେ, ମୋର୍ ଦାଦାମାନେ ଆସିଛ, ହଁ, ହଁ। ସମସ୍ତଙ୍କୁ ମୋର୍ ଆଶୀର୍ବାଦ ଏବଂ ମୋର୍ ବଡ଼ମାନଙ୍କୁ ସବୁ ଜୁହାର, ଆର୍ ଯେତ୍କି ବି ଦର୍ଶକ ବନ୍ଧୁମାନେ ଅଛନ୍, ସମସ୍ତଙ୍କୁ ବି ମୋର୍ ଜୁହାର, ସାର୍ମାନଙ୍କୁ ମୋର୍ ଆଶୀର୍ବାଦ। ସମସ୍ତଙ୍କୁ ଯାକର। ହେଲେ ଗୁଟେ କଥା ଗୋ ମାମୁଁ, ଆଜିକେ ଏତ୍କି ଦିନ ବଞ୍ଚିଛେ ବଏଲେ, ହଁ। ପିଲା ଗୋ, ଇ ୟୁଟ୍ୟୁବର ଭାଇମାନଙ୍କର ଲାଗି ଏବଂ ଆମର ବେଶୀ ବେଶୀ କରି ଆମର ରାୟ ସମ୍ବଲପୁରୀ ଯେନ୍ଟା ସନ୍ନ୍ୟାସୀ ଦାଦା। ଆଚ୍ଛା, ଆଚ୍ଛା। ଆର୍ ଏମଏଲଏ ଦାଦାଙ୍କର ଲାଗି, ଯେନ୍ଟା କି ମୁଇଁ ଯେତେବେଲେ ହସ୍ପିଟାଲରେ ପଡ଼ିଥିଲି, ହଁ। ସେ ସମୟରେ ମତେ ବଞ୍ଚେଇଛନ୍, ସେଥିର୍ ଲାଗି ତାଙ୍କର୍ ଲାଗି ବୋଲିକରି ଏବଂ ଇ ଆମର ୟୁଟ୍ୟୁବର ଭାଇମାନଙ୍କର ଲାଗି ବୋଲିକରି ଆଜି ମୁଇଁ ବଞ୍ଚିକରି ଆସିଛେ। ବେଶ, ବେଶ। ହେଲା, ଆଉ ଆମର ବାଉରୀ ବି ବଞ୍ଚେଇଛେ। ହଁ, ହଁ। ହେ ମାମୁଁ ଗୋ, ହେ ପିଲା ଗୋ, ତ ସେଥିଲାଗି ଇଥର ଆମର ମା ଭବାନୀ ହାରେ ଦିନ ମିକ୍ସଚର ଡଣ୍ଡ କମ୍ ଦିନ ଭିତରେ ରେକର୍ଡିଂ ହେବା। ଆରୁ ଇଟା ଆମର ନୂଆଖାଇ ବେଲକେ ଛଡ଼ା ହେବା। ଦର୍ଶକ ବନ୍ଧୁମାନେ ଯଦି ଭଲ ପାଇବାର ଦେଇଥିବେ, ସବେ ଆମର ଏମଏଲବି ଷ୍ଟାର ୟୁଟ୍ୟୁବ ଚ୍ୟାନେଲକେ, ସବୁ ୟୁଟ୍ୟୁବ ଚ୍ୟାନେଲକେ ସବୁ ସବସ୍କ୍ରାଇବ, ଲାଇକ୍ କରିଥିବେ। ହେଲେ ମାମୁଁ ଗୋ, ପିଲା ଗୋ, ହେଲେ ଗୁଟେ କଥା ଗୋ ମାମୁଁ, ଦେଖ ତ ଭାଇ ଖାଇ ବିଞ୍ଚଣା ଟୋହେ ରାଣୀ, ଏତ୍କି ସାଥି କାଏଁ ଯେ ଘରେ ଟିକେ ବି ନି ରହେବାର କେ। ବୁଲେ, ବୁଲେ ନି। ହଏ, ତେରାକୁ ଚିହ୍ନା ବନା କରି ଜାନବ କାଏଁ? ଏ ମା, ତାର ଚିହ୍ନା ଟିକେ ଦେ ତ ମତେ। ସତେ କେଁ? ହଁ, ହଁ। ଆର୍ ଧାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଆମା ହେଟା ବି ନାଇଁ ଜାନବାର୍। ଆମର ଏମଏଲଏ ସାଙ୍ଗେ ହେ ବନ୍ଧ ଆଡ଼େ ନି ଯାଉଥିଲା। ହଏ, ହେ ପିଲା ତ ଏବେ ବଡ଼ା ଚାଲାକ ହେଲେ। ଚାଲାକ ହଉଛନ୍? ହଁ, ତାଙ୍କର ହସି। ଆମର ଲଭଲି। ଲଭଲି ଟିଭି ବାଲାର ସାଙ୍ଗେ ବି ଯାଉଥିଲା। ହଁ, ଆର୍ ପଣ୍ଡା ଯେ। ହେ ମାମୁଁ ଗୋ, ହେ ନାନେ ସେ ମାମୁଁ ଗୋ, ଆଉ ଧାଜକୁରିଟା କଲିଓଟା, ମାମୁଁ ଗୋ, ବହୁ ମୋର କେନାଡ଼େ ଗଲା। ଆର୍ ଛିନା ଛିନା ବରା ବରା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ବୁଆ ଫର୍ଦା ମେଲା କରି ଆଇଛୁ ବୁତା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଏ ଭଗବାନ, ମେଲା କରିକିରି ଆଇଛୁ। ନାଇଁ ସେ ଗରଇ ଖିଆ। ହଁ। ଘର ଛାଡ଼ିକିରି ଘର ମେଲା ହେଇକି ଭାଗିଛେ ବୋଲୁଛେ। କେତେବେଲେ କୁକୁର ଯାଇକିରି ଚାକୁଲ କରିଦେବା। କାଁ ଯିବା? ହେନ୍ତା ସେ ମାମୁଁ ଗୋ। ଆର୍ ଘରଟା କବାଟ ସବୁ ହେଇଛେ ମେଲା। ସେ ମାମୁଁ ଗୋ, ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଧାତୁରିଟା କଲିଅଟା ରାଜା ଗୋ, ବହୁ ମୋର କେନାଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାଡ଼େ ଗଲା। ଏ ଦେଖ, ତମର ଦାଦା କେନ୍ତା ବୁଢ଼ିଆ ରହିଥିଲା। ଚେପେ ନେବେ, ପେ କରବ। ଫାଟିଯିବା। ଠିକ୍ ଅଛେ। ହେ ମାମୁଁ ଗୋ, ପିଲା ଗୋ, ସେଇ ଆଜ୍ଞା ଆସି କିଛି ଜଣକା ପୁରସ୍କାର କରିଛନ୍। ଆର୍ ବାବା ମାତାର ଗୀତ ଯେ ଗୋ ବୋଲୁଛନ୍। କେନ୍ତା? ହଏ, କିଏ ଜାଣେ ବୁଆ ଗୋ। ହେଲେ ମାମୁଁ ଗୋ, ଗୁଟେ କଥା ଯେ ପିଲା ଗୋ, ଦେଖ ତ ଭାଇ ଖାଇ ପିଞ୍ଚନେ ଟହେରାଣି। ହେତ୍କି ସୁନ୍ଦର ଥାଇ କରି ଗଲା ଗୋ ମାମୁଁ। ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲେ। କାଁ ପାର୍ଲର? Beauty parlour. ଆହା, ବୋଲେ ଯେନ୍ କଲିଆ ଦିଶୁ ଯେ ହେତିଲାଗି। ହଏ, ହଏ, ହେ ମାମୁଁ ଗୋ। ଆର୍ ସୁନ୍ଦରୀ ମୁଇଁ ଫେମ୍ ଲଗେଇ, ମାମା ମାରେ ଟହଲ, ମାମୁଁ ଗୋ ମାରେ ଟହଲ।